ଜୁହାର, ଜୟ ମା ସମଲେଇ। ଆଉ ଆଜି ଆପଣମାନେ କେନ୍ତା ଅଛନ୍ ବତାଇବେ। ଆଉ ମୁଇଁ ତ ଭଲରେ ଅଛେଁ। ଆଉ ଆଜ୍ ଦିନ୍ ହେଇଗଲା ଜାନୁଆରୀ 2 ତାରିଖ, ଆଉ ସକାଲୁ କୁହୁଡ଼ି ନାଇଁ ହେତେ, ବାକି ଇହାଚିନି ବହୁତଟେ ପୁରା କୁହୁଡ଼ି ହେଇଛେ, ପୁରା ଢାପି ଦେଇଛେ, ଯେନ୍ଟାକି କାହିଁ ରାସ୍ତାଘାଟ ବି ନାଇଁ ଦିସ୍ବା। ତ ମୁଇଁ ଇଟା ଉପରକେ ଶୁଖେଇଥିଲି, ଗଧା ଗୁଧି ମୋର୍ ସରଲା, ଆଉ ଗାଧ୍ ବାଗି ବି ନାଇଁ ଲାଗ୍ବା, ଯେତେ ଥଣ୍ଡା ଲାଗୁଛେ। ତ ତାପରେ ଇହାଚିନି ମୁଇଁ କପଡ଼ା କୁପଡ଼ି ବି ଶୁଖେଇ ସାରିଲିନ। ଆଉ ଇଟା ନଡ଼ିଆ ବି ପଡୁଛେ ଇନୁ ଉପରୁ, ତାର୍ ବଡା ମାନେ ପଡି ଯାଉଛେ। ତ ମୁଇଁ ଭାବିଲି ନଡ଼ିଆ ପଡଲା କାଁ ବୋଲିକରି, ହେଲେ ତାର୍ ବଡା ପଡଲା। ନଡ଼ିଆ ପଡ୍ସି ହେନ୍ତା କେତେବେଲେ କେନ୍ତା। ଆଉ ତାପରେ କାଲି କେନ୍ତି ମନାଲି ଯେ କହେବେ। ଆମେ ତ ସାଧା ରାନ୍ଧିଥିଲୁ ଆଉ ସାଧା ମନାଲୁ। ଆଉ ଏତେ ବି କିଛି ନାଇଁ କରି, ଯେନ୍ଟା କି କରବା ଛତ୍ ଉପରେ ରାନ୍ଧବା ଥିଲା, ହେଲେ ନାଇଁ ରାନ୍ଧିନ, ପୁରା ବାଦଲ ଢାପି ଦେଇଥିଲା। ତ ରନ୍ଧା ବଢ଼ା କିଛି ନାଇଁ କରି, ତଲେ ଯାଇକରି କଲୁଁ ସବୁ। ତ ଯେନ୍ତା ସବୁଦିନ ଖାଏସୁଁ ହେନ୍ତା ଖାଇଦେଲୁଁ, ଆଉ କିଛି ନାଇଁ କରି। ଆଜି ହେଇଗଲା ରବିବାର, ଆଜି ହଉଛେ ଉଆଁସ ବି। ଆଉ କ୍ୟାଲେଣ୍ଡର, ନୂଆ କ୍ୟାଲେଣ୍ଡର ଘିନଲେ ଯାଇକି ଜନାଯିବା। ଆଉ ଫୋନରେ ବି ଆସି ଆସି, ହେଲେ କ୍ୟାଲେଣ୍ଡର ଗୁଟେ ରଖିଥିବାର କଥା ସବୁବେଲେ ଦେଖବାର୍ ଲାଗି। ତ ଚାଲୁନ୍, ଆଜି କାଣା କାଣା କରବି ଦିନ୍ ଯାକ ଦେଖମା। ଆଉ କାଲ୍‌କେ ସ୍କୁଲ ଖୁଲବା କାଏଁସି ଛୁଆମାନଙ୍କର୍, 1ରୁ 5 କ୍ଲାସ୍ ତକ୍ ଖୁଲବା ବୋଲୁଛନ୍। ଏ କେନ୍ତା ହଉଛେ ଦେଖମା, ନୋଟିସ୍ ଦେଲେ କି। ମୁଇଁ ତ ଭାବିଛେଁ ଏନ୍ତା ଆରମ୍ଭରୁ ଏକା ଫେର୍ ଛୁଆମାନେ କ୍ଲାସ୍ ଯାଉନ୍, ସବ୍ ପଢ଼ି ଯାଉନ୍, ସ୍କୁଲ ଯାଉନ୍, ସବୁ ସେମାନେ ପାସରି ଦେଲେନ। ସ୍କୁଲ ଯିବାଟା ବି ସେମାନେ କାଣା ନାଇଁ ଜାନନ। ଯେନ୍ ଛୁଆମାନଙ୍କର୍ ଇଟା ତାମାନେ ଷ୍ଟାର୍ଟ ବି ହେଇଥିବା, ସେମାନେ ବି ନାଇଁ ଜାଣୁଥିବେ କିଛି। ତ ସେମାନେ ବି ସ୍କୁଲ ପତର୍ ଯାଉନ୍। ଚାଲୁନ୍ ତଲକେ ଯିମା। ତ ଇଟା ତାପରେ ମୁଇଁ ଉପରେ ଥାଇକରି ଏକା ଇଥାଲକେ ଟିକେ ଦେଖେଇ ଦେଇଛେଁ। ଦେଖୁନ୍ କେନ୍ତା କୁହୁଡ଼ି, ପୁରା କିଛି ଦିଶୁ ବି ନାଇଁ ଥାଇ ରୋଡ଼କେ। ଆଉ ଇଟା ମୁଇଁ ପାଖେ ଟିକେ ଦେଖେଇଛେଁ ବୋଲି ଦିଶୁଛେ, ହେଲେ ସବୁଆଡ଼େ ପୁରା କୁହୁଲା, ପୁରା କୁହୁଲା ବାଗି ଦିଶୁଥିଲା, ଢାପି ଦେଇଥିଲା। ତାପରେ ଆସଲି ଆଉ ଆଗୁ ପେଣ୍ଟ ସାର୍ଟକେ ମୁଇଁ କାଢ଼ିଛେଁ, ଯେନ୍ଟା ଛୁଆର ସ୍କୁଲ ଯିବାର ଥିଲା। ତ ମୁଇଁ ସବୁକେ ତାର୍ 2 ବରଷ ହେଲାନ ଯେନ୍ତା ପଡ଼ିଥିଲେ, ଆଇରନ୍ ଉରନା ମାରିକି ଥୁଇ ଦେଇଥିଲି, ହେନ୍ତା ଏକା ପଡ଼ିଥିଲା। ତ ତାହାକେ ମୁଇଁ କାଢ଼ୁଛେଁ, ଭେଲ୍ ଛୋଟ୍ ହେଇଯିବା କି କେନ୍ତା ହେଇଥିବା ବୋଲି ସେଟା ମୁଇଁ କାଢ଼ୁଛେଁ। ତ ପେଣ୍ଟ ବି ଟିକେ ଛୋଟ୍ ହେଇଗଲାନ ଆଉ ସାର୍ଟ ବି ଚଲବା। ଫେର୍ ଇଟା 2-3 ଦିନ୍ ପଢ଼ା ହେବା କି ଫେର୍ ଛୁଟି ହେବା କି କିଏ ଜାନେ, ତ ସେଥିର୍ଲାଗି ଘିନବାର୍‌କେ ବି ଲାଗ୍‌ବା। ଇଟା ଯଦି ଷ୍ଟାର୍ଟ ହେଇଯିବା ତ ସବୁଦିନ ଯଦି ପଢ଼ା ହେବା ବଏଲେ ତ ଫେର୍ ତ ଗୁଟେ ବେମାରୀ ଆସ୍‌ଲାନ, ତ ସେଥିର୍ଲାଗି ଫେର୍ ବନ୍ଦ କରବେ କି ସ୍କୁଲ କାଣା ଯେ କିଏ ଜାନେ। ତ ଆଜ୍ ଦିନେ ସେ ପିନ୍ଧିକରି ଚଲେଇ ଦେଇଥିବା ବୋଲୁଛେଁ ସୋମବାର ଦିନଟା। ତାପରେ ଏଇଟା ମୁଇଁ ପେଣ୍ଟ ମାନେ ତାର୍ ଦୁଇ ତିନ୍ ଖଣ୍ଡ ପେଣ୍ଟ ଅଛେ ଯେନ୍ଟା ସେଟା ବି ଛୋଟ୍ ଛୋଟ୍ ହେଇଗଲାନ ସବୁ। ତ ଇତାକେ ମୁଇଁ ଫେର୍ ଘାଏ ଛଡ଼େଇ ଦେମି ଆଉ ଫେର୍ ଡେଟଲ୍ ଦେଇକରି ଫେର୍ ତାହାକେ ଆଇରନ୍ ଉରନା ମାରିକରି ରଖିଦେମି, ତ ସେ ସୋମବାର ଦିନେ ପଢ଼ିଟା ଯିବା। ତ ମୁଇଁ ତ ଆସ୍‌ଲି ଆଗୁ ଆଉ ପହେଲା ପେଣ୍ଟ ସାର୍ଟକେ ମୁଇଁ କାଢ଼ି ପକଉଛେଁ। ଆଉ ତାପରେ ଇଟା ହଉଛେ ସନ୍ଧ୍ୟା ବେଲର୍ ଟାଇମ୍ ବେଲେ 3 ବଜେଟା। ତ ଇଟା ମୁଇଁ ଚୁଡ଼ା ଭାଜୁଛେଁ। ପୁରା ଲାଲ୍ କରି ଚୁଡ଼ାକେ ଭାଜି ଦେମି, କାଣା କି ଛୁଆମାନେ ଚୁଡ଼ା ଟିକେ ଭାଜିକି ଯଦି ଗୁଣ୍ଡ କରିକି ଥୁଇଦେବ ତ ସେମାନେ ଖାଏସନ୍ ଆର୍ ପସନ୍ଦ ବି କରସନ୍। ତ ସେଥିରେ ଯେନ୍ ମାନେ ଚାହେଁବେ ସେଥି ଚନା, ବିସ୍କୁଟ୍ ଆଉ ମୁଗଫଲି ଇଟା ମାନେ ବି ମିଶେଇ କରି ଭାଜି କରି ଦେଇପାରବେ ଛୁଆମାନଙ୍କୁ। ଭଲ୍ ସେଟା ହେଲ୍ଦି ଖାନାଟେ ବି, ଭଲ୍ ବି, ଏସିଡ଼୍ ବି ନାଇଁ ହୁଏ ଛୁଆମାନଙ୍କୁ, ଆଉ ଅମିଲତା ଦଗତ୍ କିଛି ବି ନାଇଁ ହୁଏ ଏନ୍ତା ଭାଜି କରି ଦେବ ବେଲେ। ତ ମୁଇଁ ହେଥିର୍ଲାଗି ଖାଲି ଚୁଡ଼ାକେ ମୁଇଁ ଭାଜି ଦେସି, ଆଉ ବିସ୍କୁଟ୍ ତ ସେମାନେ ଖାଇ ଜାନଲେନ। ନାଇଁ ମିଶାଲେ ବି ଚଲବା, ନିଜେ ନିଜେ ଘିନି କରି ଖାଇ ଦଉଛନ୍, କାଢ଼ି କରି ବି ଖାଇ ଦଉଛନ୍ ଯଦି ଡବାରେ ଭରିଥିବ ତ। ତ ଏଇଟା ଦେଖୁନ୍, ମୁଇଁ ପୁରା ଲାଲ୍ କରି ଟିକେ ଭାଜି ଦେଇଛେଁ। ଯେନ୍ତା ଧଲା ଦିଶୁ ଦିଶୁ ନା ବେଲେ ଟିକେ ଲାଲ୍ ହେବା ତକ୍ ଭାଜିବେ। ତ ମୁଇଁ ଭାଜି ଦେଇଛେଁ, ଆଉ ତାପରେ ଏଥି ମୁଇଁ ଚିନି ଦେଇଦେମି ଏଥିରେ। ଏଥି ଯେନ୍ ମାନେ ଚାହେଁବେ ତାମାନେ ଯେନ୍ ଧୁଇଲି ନା ମାନେ ବି ଦେଇପାରବେ। ଯେନ୍ ମାନେ ତିଆସି ଦାଏଲ୍ କି ବିସ୍କୁଟ୍, ମୁଗଫଲି ଏନ୍ତା ଜିନିଷ୍ ମାନେ ବି ଦେଇକରି କରବେ। ହେଟା ଚାଉଲ୍‌ରେ ଭାଜି କରି ବି କରସନ୍, ବାକି ଏମାନଙ୍କୁ ନାଇଁ, ଏମାନେ ନାଇଁ ଖାନ୍ ହେନ୍ତା ଚାଉଲ୍‌ରେ ଦେଲାଟା। ତ ମୁଇଁ ଚୁଡ଼ାକେ ଏନ୍ତା କରିଦେସି ଆଉ ଚିନି ଦେଇକରି ଗ୍ରାଇଣ୍ଡିଙ୍ଗ କରିକି ତାହାକେ ମୁଇଁ ଡବାରେ ଭରି ଦେଇଥିସି। ତ ଯେତେବେଲେ ତାଙ୍କର୍ ଇଚ୍ଛା ଲାଗ୍‌ବା ସେମାନେ ସେତେବେଲେ ଖାଇ ପାରସନ୍। ଆଉ ନିଜେ ନିଜେ ବି ସେମାନେ କାଢ଼ି କରି ପାଏନ୍ ଟିକେ ଦେଇକରି ବି ଖାଇପାରବେ କି ଗୁରସ୍ ବି ଦେଇକରି ଖାଇପାରବେ। ତ ଦେଖୁନ୍, ମୁଇଁ ଏଟା ପୁରା ଗ୍ରାଇଣ୍ଡିଙ୍ଗ କରିଦେଇଛେଁ ତାହାକେ। ଚିନି ପୁରା ଏଥି ମେଲ୍ଟ ହେଇଗଲା ବେଲେ ମିଶିଗଲା, ପାଉଡ଼ର ହେଇଗଲା। ତ ଏଇଟା ଦେଖୁନ୍, ପାଉଡ଼ରକେ ମୁଇଁ ଡବାରେ ଭରି ଦେଇଥିମି। ତ ଯେତେବେଲେ ସେମାନଙ୍କୁ ଭୋକ୍ କରବା କି ତାକୁ ଯେତେବେଲେ ମନ୍ ଲାଗ୍‌ବା ବି ଖାଇପାରବେ। ଆଉ ମୁଇଁ ଦେଖୁନ୍ ଦଉଛେଁ, ସେ ରଡ଼ୁଥିଲା ତ ମତେ ସଡ଼ନ୍ ତାମାନେ କରବାର୍‌କେ ପଡ଼ଲା। ତ ଏଟା ମୁଇଁ ଦେଖୁନ୍ ଗୁରସ୍ ତାହାକେ ଦେଇଦେଲି। ଆଉ ଗୁରସ୍ରେ ଫେର୍ ଟିକେ କମ୍ ହେଇଗଲା ଯେ ଟିକେ ଶୁଖିଗଲା, ଏତେ ଯେ ଚାମଚେ ଦେଇଦେବ ତ ବହୁତ୍ ହେଇଯାଏସି। ଆଉ ଏଟା ଦେଖୁନ୍, ରାତି ଟାଇମ୍ ହେଇଯାଇଥିଲାନ, 8:30, ସାଢ଼େ ଆଠ ଉପରେ ହେଇଯାଇଥିବାନ, 9 ପାଖାପାଖି। ତ ଇଟା ତାପରେ ମୁଇଁ ମୋର୍ କାମ୍କେ ଟିକେ ସରେଇ ଦଉଛେଁ। ଇଟା ଦେଖୁନ୍, ପୁରା କେତେ ହେଇଗଲାନ, 7-8 ଦିନ୍ ବୋଧେ ହେଇଯିବାନ। ହେତେ ଦିନୁ ଇଟା ତାମାନେ ହେଉଛେ ଯେ ହଉଛେ, ଟିକେ ଟିକେ କରି ଯାଉଛେ କାମ୍ଟା। ବୋଇଲେ ଯେତେବେଲେ ଟିକେ ଫୁରସତ୍ ପାଏବ, ଟିକେ ବସିଦେବ ଆଉ କରିଦେବ। ତ ଇଟା ଛୁଆମାନେ ନାଇଁ ପଢ଼ି, ସେମାନେ ଉପରକେ ଯାଇଛନ୍, ଗୋଟେ ଟାସ୍କ ଫାସ୍କ କାଣା କଲେ ଆଉ। ତ ହେଥିର୍ ଲାଗି ମୁଇଁ ଇଟା ମୋର୍ କାମ୍କେ ଆଗୁ ସରେଇ ଦଉଛେଁ। ଇଟା ସବୁଦିନ କର୍ମି କର୍ମି ବୋଲୁଥିବ ବେଲେ ବି ନାଇଁ ହୁଏ। ତ ସେ ନାନୀ ବି ଅଧା ଅଧା କରୁଛନ୍, ମୁଇଁ ବି ଅଧା ଅଧା କରି କରି ଇଟା ଆଜି ସରିଗଲା। ତ ମୁଇଁ ଇଟା ଢାପନ୍ ଦେଖୁନ୍, ଢାପନ୍ରେ ଇଟା ଟିପା ଲାଷ୍ଟ ଦୁଇଟା ଗଣ୍ଠି ଥିଲା। ତ ଇଟା ଦେଖୁନ୍, ଏନ୍ତା ପାରି ଦେଇକରି ତାପରେ ଇ ଫାଲର୍ ହୋଲ୍ରୁ ସେ ଫାଲର୍ ହୋଲ୍କେ ତାମାନେ ଇଟା ଟିପା। ଆଉ ଇ ମଝିର୍ କଣାଟା ବି ନାଇଁ ଦିଶୁଥିବାର୍ କଥା। ଆଉ ଯେ ଚାହେଁବେ ହେନ ଫୁଲ୍ଟେ ବି ଦେଇପାରବେ, ଯେନ୍ତା, ଏତେ ଫୁଲ୍ ଦେଲେ ହେଲେ କାଁ ହେବା, ଇଟା ତ ମାରଲା ଜିନିଷ୍, ଥୁଡ଼େ କାଁ କାନ୍ଥିରେ ଲଟକାବାଟା, ଏଥି ଫୁଲ୍ଟେ ଦେଲେ ବି ସୁନ୍ଦର୍ ଦିଶବା ବଲବେ। ତ ଇଟାକେ ବି ଆମେ ତାମାନେ ଏଥି ଜଏଣ୍ଟ କରିଦେମା, ଯେନ୍ଟା କି ଇ ହୋଲ୍ଟା ବି ଚୁଣ୍ଟି ହେଇଯିବା, ଏଥି ତାମାନେ ମେକଅପ୍ ହେଇଯିବା। ତ ଦେଖୁନ୍, ମୁଇଁ କେନ୍ତା ଇ ଗଲିଠୁ ସେ ହୋଲ୍କେ ମୁଇଁ କରୁଛେଁ, ଇ କଣାରୁ ସେ କଣାକେ ତାମାନେ ଇଟା ଗଲଉଛେଁ। ତ ଏନ୍ତା କରି ମୁଇଁ ଏଟା ଟିପି ଦେମି। ଆଉ ଦେଖୁନ୍, କେନ୍ତା ସୁନ୍ଦର୍ ଦିଶୁଛେ ମୋର୍ ପାପୋଛଟା ପୁରା ବଢ଼େଇ କରି। ଇଟା ହଉଛେ ଦୁଇଟା ଶାଢ଼ୀ, ଦୁଇଟା କଲର୍, ତାମାନେ ଦୁଇଟା ଶାଢ଼ୀକେ ଗୁଟେ ନ ପାପୋଛ୍ ହେସି, ବେଶୀ ବି ନି ହୁଏ। ତ ଚାରିଟା ଶାଢ଼ୀକେ ଦୁଇଟା ହେବା। ତ ମୁଇଁ କାଁ କରୁଛେଁ, ମୁଇଁ ସାର୍ଟ ମାନେ ବି ଯାହା ପୁରୁଣା ସାର୍ଟ ମାନେ ବି ଥିସି, ତାହାକେ ବି ମୁଇଁ ଫାଡ଼ି ଫାଡ଼ି କରି, ତାମାନେ ଚିରି ଚିରି କରି 2-2 ଇଞ୍ଚର ତାହାକେ ମୁଇଁ ଗୋଲ୍ ଗୋଲ୍ କରି ରଖିଦେସି। ଆଉ ଏନ୍ତା ବି ବନେଇ ପକାସି, ଯେନ୍ଟା କି ବର୍ଷା ମାସେ ବି କାମ୍କେ ପଲେଇ ଆସ୍ବା। ତ ସାର୍ଟ ମାନେ ବି ଯାହାକି ଶୁଖିଯିବା ନା, ଟିକେ ପଲିଷ୍ଟର ଥିସି, ତ ସେଥିର୍ଲାଗି ବି ମୁଇଁ ହେନ୍ତା କରି ପକାସି। ଆଉ ଇଟା ଦେଖୁନ୍, ମୁଇଁ ଏନ୍ତାକେ ଟିପି ଦେଲି। ଦେଖୁନ୍, ଇଟା ବି ତାମାନେ ଏଥି ଟିପି ହେଇଯିବା। ଆଉ ବେକାରୀ ଶାଢ଼ୀ ମାନେ ବି କାଏଁ ଯେ ଫିକିବେ, ହେଲେ କଟନ୍ ଶାଢ଼ୀ ମାନେ ତ ନେଇଯାଉଛନ୍ ସେ ପ୍ଲାଷ୍ଟିକ୍ ବାଲେ, ବାକି ସିଫନ୍ ଶାଢ଼ୀ ମାନେ ନାଇଁ ନଉ ବୋଲଛନ୍, ତ ସେଥିର୍ଲାଗି କାଏଁ ଯେ ଫିକିଦେବେ। ତ ଏନ୍ତା ଜିନିଷ୍ ମାନେ କରି କରି ଘରେ ପକେଇ କରି ସୁନ୍ଦର୍ ସୁନ୍ଦର୍ଟା ତାମାନେ ବ୍ୟବହାର୍ ବି କରିପାରବେ, ଆଉ ସୁନ୍ଦର୍ ବି ଦିଶବା ଘର୍ ମାନେ, ଦୁଆର୍ ବନ୍ଧ ମାନେ ତାମାନେ ବାଟେ ବାଟେ ପକାବେ ତ ଭଲ୍ ବି ଦିଶବା। ଦେଖୁନ୍, କେନ୍ତା ସୁନ୍ଦର୍ ହେଇଛେ। ତ ମୁଇଁ ଦେଖୁନ୍, ପୁରା ମଝିକେ ଚୁଟି ଦେଲି, ତାର୍ ମାନେ ଟିପି ଦେଲି। ଆଉ ମୁଇଁ ଟିକେ ପକେଇ ଦେଖୁଛେଁ, ପକେଇ କରି ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, କେନ୍ତା ମସ୍ତ ହେଲା। ଆଉ ଇଟା ମୋର୍ କାଟବାର୍ ଅଛେ, ଇଟା ତାମାନେ ଇନେ ନାଇଁ ରୁହେ, ଇଟା ମୁଇଁ ଦେଖାବାର୍ ଲାଗି ନାଇଁ କାଟିନ, ତ ମୁଇଁ ପଛେ ଇଟାକେ ମୁଇଁ କାଟିଦେମି। ଆଉ ଇଟା ଇନେ ଏକା ଗଣ୍ଠିଟେ ଦେଇକରି ଏଟାକେ କାଟିଦେବି। ତ ଆଉ ନାଇଁ ବାହାରିନ ହେଟା ତାମାନେ। ତ ମୋର୍ କାମଟା ସରଲା। ଆଉ ଇ ଯେତେବେଲେ ଆଇସ୍‌ଛେ, ଇଟା ତାର୍ ସାର୍ଟ, ଇଟା ଆନି ଦେଇଛନ୍ ସେ ମୋର୍ ଭାଞ୍ଜି ଯାଇଥିଲେ, ମୋର୍ ବଡ଼୍ ଭାଞ୍ଜି, ତ ତାହାକେ ଆନି ଦେଇଛନ୍। ତ ସେ ସାର୍ଟଟା ଧରିକରି ବୁଲୁଛେ, ତ ଯେନ୍ଟା ପିନ୍ଧିଥିଲା ସେ ନୂଆ ବରଷ୍ ଦିନ। ତ ଇଟା ଉଲିକରି ଆନଲା ହେଇଛେ, ଅନା ହେଇଛେ ଯେ ସେଥିର୍ଲାଗି ଇ ଏନେ ଏଟା ଧରିକରି ମୁଇଁ ଧରି ଆଇଲି ଯେ ସେ ମୋର୍ ନିକେ ଫେର୍ ମାଗି ଆସିଥିଲା, ତ ହେଟା ମାଗୁଛେ। ଆଉ ଦେଖୁନା, ସୁନ୍ଦର୍ ଦିଶୁତା ସାର୍ଟ। ଯେତେବେଲେ ପିନ୍ଧଲା ସେ ଖାଲି କିନ୍ଦୁରୁଥାଏନ ସେ ସାର୍ଟରେ। ଆଉ ଯଦି ବସିଦେବା ବେଲେ ତ ପୁରା ସେ ଛୋଟିଆ ସେ ଗୁଣ୍ଡୁ ମହାପୁରୁ ବାଗି ଦିଶୁଥିଲା, ଯେନ୍ ଚୁଟିଟି ହେଇଥିଲା ଯେ, ପୁରା ସେ ମହାପୁରୁ ବାଗି, କୃଷ୍ଣ ମହାପୁରୁ ବାଗି ଦିଶୁଥିଲା ବସିଦେଲେ ମଝିରେ। ମଝିରେ ବସିଥିବା, ଚାରିଆଡ଼େ ତାର୍ ସେ କୁଞ୍ଚ କୁଞ୍ଚଟା ମାନେ କେତେ ସୁନ୍ଦର୍ ଦିଶୁଥିଲା। ତ ଇ ଦେଖୁନ୍, ଆଗେ ଦଉଛେ, ଇ ତାକେ ବସା ବୋଲୁଛେ ଏଠାନେ, ଆଉ ସେ ଧରିଛେ, ଆଉ ସେ ସାର୍ଟଟା ଦେଉ ବି ନାଇଁ ଥାଇ, ଘିଚି ନେଇଯାଉଛେ ମନୁ। ସବୁ ଜିନିଷ୍‌କେ ସେ ତାମାନେ ଘିଚୁଥିବା, ଧରିକିରି ପଲଉଥିବା। ଆଉ ଏନ୍ତା ଛୁଆମାନେ ଥିଲେ ଘରେ ମଜା ଲାଗ୍ସି ନା ଦେଖୁଥିବେ ବଏଲେ। ଇହାଚିନେ ତ ମଜା ପୁରା, ଯେତେବେଲେ କଥା କହେ ବି ହେତେବେଲେ ବି ମଜା ଲାଗ୍ବା। ଯିଏ ବି ହଉ, ସେ ଆଉ ବି ମୋର୍ ଭାଞ୍ଜି ଛୁଆମାନେ ବି ଆଉଛନ୍ ଯେ ସେମାନେ ବଢ଼ିଆ ବଢ଼ିଆ କଥା କହୁଥିବେ। ଆଉ ତାମାନେ ଘର୍‌କେ ଇଆଡ଼୍ ସିଆଡ଼୍ କରିଦଉଥିବେ, ତାଙ୍କର୍ ପଛେ ପଛେ ଲାଗିଥିବନ। ତ ତାପରେ ଇଟା ଦେଖୁନ୍, ସେ କିନ୍ଦରୁଛେ। ଆଉ ଇନେ ହେକା ମଝି କିନ୍ଦରୁଛେ, ନାଚୁଛେ, ସେ ଦେଖିକରି ସବୁ ଜିନିଷ୍‌କେ ନାଚୁଛେ ଆଉ କିନ୍ଦରୁଛେ। ହଁ। ତ ଏନେ ମଝିରେ ସେ ବସିକରି ଦେଖୁନ୍, ଆଉ ହେଟା ଯାଉଛେ ସେ ମୋର୍ ବଡ଼୍ ପୁଅ ନିକେ, ସେ ପଢ଼ୁଛେ ଯେ ସେନେ ତାହାକେ ଏଟା ବାବୁ ବାବୁ ବୋଲୁଛେ। ଏବେ କଥା ବି କହି ଜାନଲାନ ତ ବାବୁ ବାବୁ ବୋଲୁଛେ, ପୁତଲି ଗୁଟେ ଅଛେ ଯେ ବି। ଆଉ କେତେ ତାହାକେ ହଇରାଣ ହେଇଗଲା ଖେଲି ଖେଲି, ତ ହେଟା ଗିଲାସ୍‌ରୁ ପାଏନ୍ କାଢ଼ି କରି ପିଇ ପକଉଛେ, ନିଜେ ବି ପିଇ ଜାନଲାନ। ଆଉ ଇ ଛୁଆ ଯେତେବେଲେ ହେଲା ବହୁତ୍ ଛୋଟ୍ଟେ ହେଇଥିଲା, ତ ସେଥିର୍ଲାଗି ଆମେ ସମସ୍ତେ ତାକେ ପୁରା ଦେଖୁଥିସୁନ ବାଲ୍ କେନ ପଡ଼ିଯିବା ବୋଲି। ଆଉ ଆଜି ତ ମୋର୍ ଭିଡ଼ିଓଟା ଏନ୍ତା ଏକା ଥିଲା, ତ ଭଲ୍ ଲାଗଲା ତ ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ ଆଉ ସେୟାର୍ ଟିକେ କରବେ। ଆଉ ଇନେ ମୁଇଁ ରଖୁଛେଁ, ଜୁହାର୍।